ବିଭିନ୍ନ ଅଞ୍ଚଳନେ ପତାଙ୍ଗୀ ଉଡ଼ା ହେଇଥିସି। ଇ ପତାଙ୍ଗୀ ଉଡ଼ାବାର ପରମ୍ପରାଟା ସମ୍ବଲପୁରରେ ବି ପାଲନ କରାଯାଇଛେ। ସମ୍ବଲପୁରର ଫୋର୍ସି ଗ୍ରାଉଣ୍ଡନେ କାଇଟ୍ ଫେଷ୍ଟିଭାଲ ମନା ହେଇଛେ, ଯେନ୍ଠାନେ କି ପତାଙ୍ଗୀ ତ ଉଡ଼ା ହେଇଛେ, ତାର ସାଙ୍ଗେ ସାଙ୍ଗେ ସାଂସ୍କୃତିକ କାର୍ଯ୍ୟକ୍ରମ ବି ହେଇଛେ। ତ କାଣା କହୁଛନ୍ ଇ ବାବଦେ ଆୟୋଜକ, ଦେଖୁନ୍ ଭିଡିଓନେ। ଜୁହାର, ଆପଣଙ୍କୁ ସ୍ୱାଗତ କରୁଛେ ମୁଇଁ ପ୍ରୀତି ସୁନା। ଆପଣ ଦେଖୁଛନ୍ ଟୁକେଲ ପାୱାର ପହରା। କାଇଟ୍ ଫେଷ୍ଟିଭାଲରେ ଆମେ ଏଇ ବର୍ଷ ସବୁ ସ୍କୁଲମାନଙ୍କୁ ଇନଭାଇଟ୍ କରିଥିଲୁ, ସେମାନେ ତାଙ୍କର ଥିମ୍ ବେସିସ୍ ଡ୍ୟାନ୍ସ ଦେଇଛନ୍। ସବୁ ସମାଜର ଯେତେ ପ୍ରମୁଖ ଅଛନ୍, ତାଙ୍କୁ ଇନଭାଇଟ୍ କରିଥିଲୁ। ସମାଜ ପକ୍ଷରୁ ଆଜି କାଇଟ୍ ଫେଷ୍ଟିଭାଲର ଯେତେବେଳେ ଉଦ୍ଘାଟନୀ ହେଲା, ସେତେବେଳେ ତାଙ୍କର ସମାଜ ପକ୍ଷରୁ ତାଙ୍କର ଯେନ୍ କଲଚର୍ ଅଛେ, ମାରବାଡ଼ି, ଗୁଜୁରାତି, ବିହାରୀ ଯେତେ ଅଛନ୍, ଆଦିବାସୀ ସମ୍ପ୍ରଦାୟ, ସମ୍ବଲପୁରୀ, ଏ ସମସ୍ତେ ନିଜର ଟ୍ରେଡ଼ିସନ୍କେ ନେଇକରି ସମସ୍ତେ ନିଜର ପରଫର୍ମାନ୍ସ ରଖିଲେ। ତାର ମାନ୍ୟତାଟା କାଣା, କାଏଁଥି ଲାଗି କରାହେଇଛେ, ତାର ବିଷୟରେ ଆମେ ଲୋକମାନଙ୍କୁ ବତାଲୁ ଏବଂ ସମସ୍ତେ ମିଶିକିରି ଏକା ସାଙ୍ଗେ ପତାଙ୍ଗୀ ଉତ୍ସବ କଲା ପରେ ଆଜି ଇ ମଞ୍ଚରେ ଯେନ୍ ଆମେ ଦିନ ତମାମ ଯେନ୍ କାର୍ଯ୍ୟକ୍ରମ ରହିଛେ ପତାଙ୍ଗୀ ଉଡ଼ା ସାଙ୍ଗେ, ସେ ସବୁ କାର୍ଯ୍ୟକ୍ରମ ମାନେ ହଉଛେ। ସକାଲୁ 10ରୁ ରାତି 10 ବଜେ ତକ୍ ପୁରା ଏ କାର୍ଯ୍ୟକ୍ରମ ରହେବା। ଆଜି ସ୍କୁଲର ସବୁ ତାଙ୍କର ଛୁଆମାନେ ପରଫର୍ମାନ୍ସ ଅଛେ, ସନ୍ଧ୍ୟାରେ ବିଭିନ୍ନ କଳା ଅନୁଷ୍ଠାନ ମାନେ ତାଙ୍କର ଅଛେ ଏବଂ ସହର ଏବଂ ସହର ବାହାରେ ଆଉ ଆମର ରାଜ୍ୟ ବାହାରୁ ବି ଆଜି କାର୍ଯ୍ୟକ୍ରମରେ ଆଜି ବ୍ୟାଟେଲ୍ ଡାନ୍ସ ଅଛେ ସନ୍ଧ୍ୟାରେ। ସେଥିରେ ସବୁ ପ୍ରକାର ଯେନ୍ ଡ୍ୟାନ୍ସର କଟିଂ ବିଟିଂ କରସନ୍, ସେ ସବୁ କାର୍ଯ୍ୟକ୍ରମ ଆଜି ଅଛେ। ତ ଆମେ 7 ବରଷ ହେଲାନ କରୁଛୁଁ। ସମାଜରେ ଲୋକମାନେ ଏବଂ ବିଭିନ୍ନ ଲୋକଙ୍କର ସାହାଯ୍ୟରେ କାର୍ଯ୍ୟକ୍ରମ ନିରନ୍ତର ଚାଲିଅଛେ 7 ବରଷ ହେଲା। ମୁଇଁ ଅନୁରୋଧ କରମି ଜିଲ୍ଲା ପ୍ରଶାସନକୁ, ରାଜ୍ୟ ସରକାରଙ୍କୁ ଯେ ଆମର ଏ କାଇଟ୍ ଫେଷ୍ଟିଭାଲଟାକେ କେନ୍ତା କେନ୍ତା ଆଗରୁ ଆଗକେ ଯାଇ ପାରବା, ତାର୍ ଲାଗି କିଛି ଗୁଟେ ବ୍ୟବସ୍ଥା କରବେ। ଆଉ ରିକନ ପଟ୍ଟନାୟକଙ୍କୁ ଆମେ ବହୁତ ବହୁତ ଆମର ହୃଦୟ ଭିତରୁ ଧନ୍ୟବାଦ ଦଉଛୁଁ ତାଙ୍କର ଏଇ ପ୍ରଚେଷ୍ଟା ଲାଗି। ମୁଇଁ ଆସିଥିଲି ରଙ୍ଗୋଲି ବନାବାର୍ ଲାଗି। ଇନୁ ମକର ସଂକ୍ରାନ୍ତି ଉପରେ ଆଉ କାଇଟ୍ ଫେଷ୍ଟିଭାଲ ଉପରେ ରଙ୍ଗୋଲି ବନାବାର୍ ଥିଲା। ଟପିକ୍ ଦେଇଥିଲେ, ଟପିକ୍ ମୁଇଁ ରଙ୍ଗୋଲି ଉପରେ, ମତଲବ ମକର ସଂକ୍ରାନ୍ତି ଉପରେ ବନେଇଛେ। ଆମର୍ ପରମ୍ପରା, ଲୋକ୍ ସଂସ୍କୃତି ବଢ଼ାବାର୍ ଲାଗି, ଏଟାକେ ମନେ ରଖବାର୍ ଲାଗି କାଇଟ୍ ଉଡ଼ା ହେସି ଆଉ ସବୁ ପାଲନ କରାହେସି। ତ ଆମେ ଦେଖଲେ ଯେ କେନ୍ତା ହିସାବେ କାଇଟ୍ ଫେଷ୍ଟିଭାଲ ମନା ହେଇଛେ ସମ୍ବଲପୁରର ଫୋର୍ସି ଗ୍ରାଉଣ୍ଡନେ, ଯେନ୍ଠାନେ କି ମାନେ ପତାଙ୍ଗୀ ତ ଉଡ଼ା ହେଇଛେ ଆରୁ ସାଂସ୍କୃତିକ କାର୍ଯ୍ୟକ୍ରମ ମାନେ ହେଇଛେ ଆରୁ ସମ୍ବଲପୁରର ବିଭିନ୍ନ ସମ୍ପ୍ରଦାୟର ଲୋକମାନେ ଆସିକିନା ଏନ ଭାଗ ନେଇଛନ୍, ବହୁତ ଲୋକେ ସମ୍ମାନିତ ବି କରାଯାଇଛେ। ତ 2 ଦିନ ଧରି କରି ଚାଲବା ଇ କାର୍ଯ୍ୟକ୍ରମ। ଜୁହାର।